ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ସମସ୍ତେ ଭଗବାନଙ୍କର କୃପାରୁ ଭଲ୍ ଥିବେ ଆଉ ଆମେମାନେ ବି ଭଲ୍ ଅଛୁଁ। ଇଟା ହଉଛେ କାର୍ତ୍ତିକ ପୁନି ଦିନର୍ ଭିଡିଓଟା। ଆଉ ସକାଲୁ ଇଟା ଗାଧି ସାରି ଦେଇଥିଲୁ ନ ମା ଆଉ ମୁଇଁ। ଇଟା ଦେଖୁନ୍, ମୋର୍ ମା ଅନ୍। ଆଉ ଆସିଥିଲେ ନ 2 ଦିନର୍ ଆଗନୁ ଆସିଥିଲେ, ସରି, 2 ଦିନର୍ ଆଗନୁ ତ ନାଇଁ, କାର୍ତ୍ତିକ ପୁନି ଦିନର୍ আগର୍ ଦିନ ଆସିଥିଲେ। ଆଉ ଇ ଦିନ ସେଟା ଉହ୍ଲେଇ ଯିବାର୍ ଲାଗି ବୋଲି ଘରେ ବି ଉହ୍ଲଉଛନ୍, କିନ୍ତୁ ଘରେ କେନ ପାଖେ ଏନ୍ତା ବ୍ରିଜ୍ କି ନଏଦ୍ କାଁ କା'ଡ଼େ ଥିଲେ ଭଲ୍ ନି ଲାଗ୍ସି କେଁ ଉହ୍ଲେଇ ଯିବାର୍ ଲାଗି ବୋଲି। ବେଲେ ଇଟା ରାତିନୁ କିନି ମୁଇଁ ସେ ଦନାଥି ଅଲୁଆ ଚାଉଲ୍, ଫୁଲ୍ ଆଉ ପାନ୍ ପତର୍ ଆଉ ଗୁଆ ବଏଲେ ସେ ଯେନ୍ ସୁପାରୀ ସବୁ ଏନ୍ତା ଦନା ମାନଥି ରଖିଦେଇଥିଲି ନ, ସେନ୍ତା କାଁ କା'ଟା କରି ସଜେଇ କରି ସକାଲେ ଟିକେ ଜଲ୍ଦି ଜଲ୍ଦି ହେବା ବୋଲି। ହରବର୍ ତରବର୍ ଥିସି କିନି, ହରବର୍ ତରବର୍ ଥି ଟାଇମ୍ ହେଇ ନି ପାରେ। ସକାଲ୍ ଟାଇମ୍ ଥି ଗାଧା ବୁଡ଼ା, ଫେର୍ ନାସ୍ତା ନୁସ୍ତି ସବୁ ବନାବାର୍ ଥିସି। ଫେର୍ ତାକର୍ ଅଫିସ୍ ଲାଗି ବୋଲି ବି ସବୁ କରବାର୍ ଥିଲା ବେଲେ, ହେଥିର୍ ଲାଗି ବୋଲି ସବୁ ରାତିନୁ ଇଟା ମୁଇଁ ରେଡି କରିଦେଇଥିଲି। ଡଙ୍ଗା ବି ଯାଇକିନା আগର୍ ଦିନୁ ଘିନି ଆନିଥିଲୁ। ଆଉ ଆମେ ଇଟା ତିନି ଜଣ ବାହାରି ଗଲୁ ଡଙ୍ଗା ଭସାବାର୍ ଲାଗି। ଇଟା ସକାଲର୍ ଟାଇମ୍ ହେଇଥିଲା, 5:45 ଏନ୍ତା ହେଇଥିଲା ନ, ମାନେ 5:30 ଆଡ଼େ ହେଇଥିଲା, 5:30 ଭିତରେ ଯେ ଟିକେ ହେନ୍ତା ଉଜୁର୍ ହେଇଯାଇଥିଲା ନ। କାଁ କରିକି ଯେନ୍ ଜାଗା ନିକେ ଯାଉଛୁଁ ସେନ ଟିକେ ପଥର୍ ହେନ୍ତା ଲେଖେ ଅଛେ ସେ ବ୍ରିଜ୍‌ର ତଲ୍‌ଟା। ଆଉ ହେନ୍ତା ଇନ ବି ପହଞ୍ଚି ଆସ୍ଲୁଁ। ଦେଖୁନ୍, ଇନ ବହୁତ୍ ଭିଡ଼୍, ତାର୍ ମାନେ ସଭେ ଆସିଥିସନ୍ କିନି ପାଖର୍ ପାଖର୍ ମାନେ। ଏନ୍ତା ଆଡ଼େ ଟିକେ ଗାଁ ମାନଥି କାନ ଚାଲି ଚାଲି କରି ଗଲେ ବନସି ବେଲେ ଏଇଟା ଟିକେ ଦୂର୍ ଥିଲା। ଦୂର୍ ବଏଲେ ବି ହେନ୍ତା 1.5-2 କିଲୋମିଟର ବାଗି ଥିଲା ବେଲେ କେତେ ଚାଲି ଚାଲି କରି ଯିମା ବଏଲୁ ତିନି ଜଣେ ଆଉ ଇଟା ବାହାରି ଗଲୁ ଆମେ। ଇନ ଚାଲି ଚାଲି କରି ଗଲେ ବି ବନସି। ଆଉ ଇତ୍କି ଭିତରକେ ଗାଡ଼ି ନି ଆସେନ। ଟିକେ ଯେନ୍ତା କରି ସେ ପୁରା ଭିତର୍ ଦି ବ୍ରିଜ୍‌ଟା ଅଛେ ବେଲେ। ଇନ ଦେଖୁନ୍, କେତେ ପୁରା ବଡ଼ ଖବଡ଼ ପଥର୍ ମାନେ। ବେଲେ ଏନ୍ତା ଜାଗା ନିକେ ଯଦି ରାତିକେ ଆସ୍ଲେ, ମାନେ ପୁରା ସେ ଅନ୍ଧାରୁ ଅନ୍ଧାରୁ ଯେନ୍ତା କରି ହଉ 3:30-4 ବଜେନୁ ଉହ୍ଲାବାର୍ କଥା ଦୀପଟା, କିନ୍ତୁ ଇ ଜାଗାର୍ ଲାଗି ବୋଲି ଆମେ ଟିକେ ସକାଲୁ ଆସି ନି ପାରିନ। ଆଉ ଟିକେ ବେଲ୍ ହଉ, ଲେଟ୍ ହଉ, ତାପରେ ଆସ୍ମା ବୋଲି। ତଥାପି ବି ସରୁଥିଲା ନ, କେତେ ଧ୍ୟାନ୍ ସେ ପୁରା ଆନା ଜାନା କରୁଥିଲୁ। ଆପଣମାନେ ବି କମେଣ୍ଟରେ ବତାବେ କି କିଏ କେନ୍ କେନ୍ ଆଡ଼େ ଉହ୍ଲେଇ ଯାଇଥିଲେ ଯେ। ଗାଁକେ ସୋର୍ ହେସି ଏନ୍ତାଟା। ଲାଷ୍ଟ ଟାଇମ୍ ବି ଇନ୍‌କେ ହିଁ ଆସିଥିଲୁ। ଦେଖିଥିବେ, ସର୍ଟସରେ ଦେଇଥିଲି କି ଲଙ୍ଗ୍ ଭ୍ଲଗ୍ ଥିଲା ଯେ ମୋର୍ ବି ଟିକେ ସୋର୍ ନି ହେବା। ଆଉ ଇନ ମାନେ ଇନ ମନ୍ଦିର୍ ତ ପଛେ ଗଲୁ, ପଛେ ସଭେ ମନ୍ଦିର୍ ଗଲୁ ଇନ ପାଏନ୍ ଢାଲି କରି। ଆଉ ଇନ ଦେଖୁନ୍, ଏନ୍ତା କରୁଥିଲୁ ଇନ। ମାନେ ପଥର୍ ଗୁଟେ ସେ ନି କରସନ୍ କେଁ, ଆନିକିରି ବାଏଲ୍, ଫୁଲ୍ ଚାଉଲ୍ ଯେନ୍ ବନେଇକିରି ଶିବ ମହାପ୍ରଭୁ ବନାସନ୍ ଇନ ଆଉ ଯେନ୍ ପୂଜା କରସନ୍ ଯେ, ବେଲେ ହେନ୍ତା ଇନ ପୂଜା କରିଦେଲୁ। ଆଉ ତାପରେ ଇନ ଉହ୍ଲଉଥିଲୁ। ଆଉ ମାନେ ବି ଆସିଥିଲେ ପାଖର୍ ପାଖର୍ ମାନେ, ଯେନ୍ ମାନେ କି ସମସ୍ତେ ଇନ କରିଥିଲେ। ଦେଖୁନ୍, ଅଧା ମାନେ କରି କରିକିରି ପଲେଇଥିଲେ ନହେଲେ ପାଖର୍ ପାଖର୍ ମାନେ। କିନ୍ତୁ ଡରେ ସରଲି ସୁର୍ଲା ଯିମା ବୁଆ, ଏତ୍କି ଦୂରୁ ଆସିକରି ହେଲେ କେନ୍ କେନ ରାତିକା ଗୋଡ଼ ହାତ୍ ଫସରି ଗଲେ ଗଲା ବୋଲିକିରି ଆମେ ଏତେ ଲେଟ୍‌ରେ ହିଁ ଆସ୍ଲୁ ଇଟା। ବେଲେ ଇନ ଦେଖୁନ୍, ସବୁ ପୂଜା ପାଠ ସବୁ ସରିଗଲା, ଯେତ୍କି ବି ଥିଲା, ମାନେ ଯେନ୍ ଯେନ୍ଟା କର୍ଲୁ। ଆଉ ଲାଷ୍ଟକେ ତିନି ଜଣ ଇଟା ଦୀପ୍ ଉହ୍ଲେଇ ଦେନୁ, ବାପା ମା ବି ତାଙ୍କର୍ଟା ହେଲେ ଉହ୍ଲେଇ ଦେନୁ, ତାପରେ ସେନ ଯେଇ ନି ପାରନ୍ ଘରୁ। ବେଲେ ହେନ୍ତା ନ 5 ଦିନ୍ ସେ ପଞ୍ଚକନି ଗାଧସନ୍ କେ, ହେନ୍ତାଟା ତ ଗାଧି ନି ପାରି, ଯେନ୍ ମାନେ ଗାଧୁଛନ୍ ତ ମାସ୍ ମାସ୍ଟେ ଗାଧୁଛନ୍, କିନ୍ତୁ ଆମର୍ଟା ମାସେ ନି, ଲାଷ୍ଟ ଦିନ ହେଲେ କାଁ ହେଲା ଉହ୍ଲେଇ ଆସୁଁ ବୋଲିକିରି, ସର୍ଲା କାର୍ତ୍ତିକ୍ ମାସ୍ ବୋଲିକରି। ଆଉ କାର୍ତ୍ତିକ୍ ମାସ୍‌ଟା ହିଁ ଗୁଟେ ଭଲ୍ ଲାଗ୍ସି, ଯେନ୍ ମାନେ ଗାଧି ବୁଡ଼ି ପାରୁଛନ୍। ଆଉ ଜାଗାଟା ଦେଖୁଥିବ ପୁରା ମାନେ ହେତ୍କି ପାଏନ୍ ନି ନ, ଥରେ ଥରେ କେତନି ପାଏନ୍ ଥିସି, ଲାଷ୍ଟ ଇୟର୍ କେତନି ବହୁତ୍ଟେ ଥିଲା। ଆଉ ଇଥର ହେନ୍ତା ହେଥିଲେ କେତେ ପଥର୍ ମାନ ସାନ୍ ସାନ୍‌ଟା ଅଛେ କିନି ସରଲୁଛେ, ଲେକିନ୍ ସବୁ ଆଡୁ ଆସୁଛନ୍, ଉହ୍ଲଉଛନ୍। ଇଟା ହିଁ ଗୁଟେ ଜାଗା ଏ ଉହ୍ଲାବାର୍‌ଟା। ବେଲେ ଠାନ୍ ଠାନ୍ ନି ଥିସି କେଁ, ଆଉ ଜାଗା ମାନ ଫିର୍ ଅଛେ ଯେ, ଇନୁ ଟିକେ ଆମର୍ ପାଖ୍ ପଡ଼୍ସି ବୋଲି ହେନ୍ତା ନ। ଆଉ ଫେର୍ ଆମକୁ ହର୍ବର୍ ତର୍ବର୍ କରି ଯିବାର୍ ଥିଲା ଘରକେ, କାଁ କରିକି ବାପା ମା ଘରେ ହେଲେ ଆସବାର୍ ଥିଲା, ତାପରେ ଆସୁଛନ୍। ଆଉ ଇନ ବାକି ମାନେ ବି ଆସିଥିଲେ, ସମସ୍ତେ ଅଲଗା ଅଲଗା କରୁଥିଲେ, ନି କରସନ୍ କେଁ ତାକର୍ ତାକର୍ ଟାଇପ୍‌ର। ଅଧା ମନ୍ତା କି ଧାନ୍ କାଁ କାଣା ଆନିଥିଲେ ହେଲେ, ଲେକିନ୍ ହେନ୍ତା ମୁଇଁ ତ ଜାନିନି କରସନ୍ କି କେନ୍ତା କେନ୍ତା ଯେ। ଯେନ୍ ମାନେ କରୁଥିବେ କମେଣ୍ଟରେ ମତେ ବତାବେ କି କେନ୍ତା ପୂଜା କରସନ୍, କେନ୍ତା କାଣା ସେ ଘାଟ୍ ନ ଯେନ୍ତା କରସନ୍। ବେଲେ ହେନ୍ତା ନ, ଇନ ଦେଖୁନ୍, ସବୁ ସାରି କରି ମନ୍ଦିର୍ ହେଇକରି ଆମେ ପଲେଇ ଆସ୍ଲୁ ଘରକେ। ମା ବାପା ବି ପଲେଇ ଆସିଥିଲେ ନ। ଏଇଟା ନେକ୍ସଟ ଦିନର ସନ୍ଧ୍ୟା ବେଲର ଭିଡିଓ ଟିକେ। ହେତ୍କି ଜାଡ଼ ଲାଗୁଛେ, ଘୋର ଜାଡ଼େ ବୋଲଛନ୍। ଏ ଟପ୍ କେ ଆଣ, ଇଟା ସେ ଟପ୍ ହେ। ହଁ। ଆରେ ଭୁଇଁ ଗଛ ଲତା, ଏନ୍ତା ଗାଡ଼ି ମଟର ପେ ପା ହଜାର ହଜାର। ଯଦି ଗରମ ହେଲା। କାଣା ଉଷୁମ? ନାଇଁ, ଉଷୁମ ନୁହେଁ, ଏଇଟା ସେ, ଏ ବାବୁ ଖାଇବି ବୋଇଲା ଯେ, କିଣି ଆନି ସେଇଟା ଦେଇଛି, ମିର୍ଚା ଅଛି, ଝୋଲ, ମିର୍ଚା ଝୋଲ। ମିର୍ଚା ଝୋଲ? ସିରେ ସେଇଟା ଲେମ୍ବୁ ପିଠା। ଓହୋ। ଖାଇବି ବୋଇଲା ଯେ। ବିନା ପିଆଜରେ। ରେ, ଏଇଟା ସେ ମିର୍ଚା ଏ, ପିଆଜ। ନା, ଏ ମାନେ ମସଲା ମସଲି ନାଇଁ, ନାଇଁ, ମିର୍ଚା ସେ ଦେଇକି ମସଲି। ହଁ, ହଁ, ହଁ। ହଇ ଗୋ, ଭଲ୍ ଲାଗ୍ସି ଦେଖ, ଥରେ। ଏଟା ସବା କିନି ମିର୍ଚା, ହଁ। ଦୁଇ ଫାଳ କାଟି ଫେର୍ ପକେଇଦବ। ହଁ, ଇଠି, ତେଲ ମସଲା। ଇ ରସ୍ ପକେଇଦବ। ହଁ। ଆରେ, ଇ ରସ୍ ଫେର୍ ପକେଇଦବ। ହଁ। ଇ କାଲି ଦେବା ବେଲେ ବାହାର ଆଗଲା ସେ ହାଫ୍ ଟିକେ ଲାଗ୍ସି। ମୋର୍ ହାତେ ପୁରା ଟିକେ। ଆରେ, ଇ ଫେର୍ ପକେଇଦବ। ମହକୁଛି କେନ୍ତା ବଢ଼ିଆ ଦେଖ। ହଇ ଗୋ। ଖାଏମା ଗୁଟେ। ବେଶୀ ଶୁଙ୍ଘବା ସିଷ୍ଟମଟା ଯୋଉ ହଉଛି ସନ୍ଧ୍ୟାରେ ଦେଖବ ନା। ହଁ, ପୁରା ବାହାରେ ବି। ହଁ ପରେ। ଓହୋ। ତମର ନାକ ଶୁଙ୍ଘବାଟା ବେଶୀ ତମର। ଇଆଡ଼େ ହଉଛେ ଭାତ୍, ମା ହିଆଡ଼େ ତୁନ୍ ଶାଗ୍ କାଟୁଥିଲେ ମିକ୍ସ ତରକାରୀ ଲାଗି ବୋଲି। ଇନ ମଟର୍ ମାନେ ସେ ସାନ୍ ସାନ୍ ଚନା ଏଇଟା ସବୁ ସିଝେଇ ଦେଇଥିଲି, ରଖିଦେଇଥିଲି। ଆଉ ଇଆଡ଼େ ଗୁରସ୍ ଆନଲା ହେଇଥିଲା, ବାପା ଗୁରସ୍ ଥି ଖାଇବେ ରୁଟି। ଆଉ ଆମର୍ ସମକିରର୍ ଲାଗି ରୁଟି ଆଉ ମିକ୍ସ ତରକାରୀ କରି, ବେଲେ ଯାହା ଯାହା ଥିଲା ସବୁ ଏନ୍ତା ତରକାରୀ ଫରକାରୀ କରି ସବୁ କଟାକୁଟି ସବୁ ସରିଥିଲା ନ। ଆଉ ଇନ ଦୁହି ମା ବନଉଥିଲେ ଖାଇବାରଟା, ମୁଇଁ ବି କରି ଲାଗୁଥିଲି କାଁ କାଟା ହେଲ୍ପ, ଲେକିନ୍ ତାପରେ ଦୁହେଁ ଥିଲେ ବେଲେ ଏଛେନ୍ ଟିକେ ମୁଇଁ ରିଲାକ୍ସ ହେଇଯାଇଛେଁ। ବେଲେ ହେନ୍ତା ନ, ଆଜର ଭ୍ଲଗ୍ କେ ମୁଇଁ ଇନ ଏଣ୍ଡ କରୁଛେଁ। ଆପଣମାନଙ୍କୁ ଯଦି ଆଜର ଭ୍ଲଗ୍ ଟା ପସନ୍ଦ ଆସିଥିବା ବେଲେ ପ୍ଲିଜ୍ ଲାଇକ୍ ଟେ କରିଦେବେ, ସେୟାର କରବା ନାଇଁ ଭୁଲବେ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ। ଯେନ୍ ମାନେ ମୋର୍ ଚ୍ୟାନେଲ୍ କେ ନୂଆ ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ, ପାଖେ ଥିବା ବେଲ୍ ଆଇକନ୍ କେ ହିଟ୍ କରିଦେବେ, ତାକି ମୋର୍ ଯେତ୍କି ବି ନୂଆ ନୂଆ ଭିଡିଓ ମାନେ ଆସବା, ନୋଟିଫିକେସନ୍ ସବୁ ଆପଣମାନଙ୍କର ନିକେ ଆଗ ପହଞ୍ଚି ପାରବା। କମେଣ୍ଟ କରବେ କି ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ। ଦେଖା ହେମି ଫିର୍ ଆପଣମାନଙ୍କର ସାଙ୍ଗେ ନେକ୍ସଟ ଆଉ ଗୁଟେ ଭ୍ଲଗ୍ ରେ। ରହିଲି, ଜୁହାର। ହଁ। ଆଉ ଗୁଟା, ଆଉ ହେଇଥିଲା ଯେ, ପଲେଇ ଯାଉଛି। ପୁରା କମ୍ କରିଦେଇଥାନ୍ତା, ପୁରା।